ଆଜ୍ଞାମାନେ ନମସ୍କାର, ମୁଇଁ ଆପଣମାନକେ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆସୁନ୍ ଆଜ୍ଞାମାନେ, ଆଜି ଶୁନମା ମୋର୍ ଲେଖଲା କବିତା ନୂଆଟା ଗୁଟେ, ଯାର୍ ନାଁ ହଉଛେ ପୁର୍ନା ଲଭର୍। ତ ଚାଲ ଶୁରୁ କର୍ମା। ଭଲ୍ ପାଇଥିଲି ତୋତେ ରେ ଧନ, କରି କରି ତୁକେ ମନ, ତୋର୍ ଲାଗି ମୁଇଁ ସବୁ କରିଥିଲି, ତୁଇ ମୋର୍ ଉଦିଆ ଜହ୍ନ। ଭାବିଥିଲି ତୁକେ ବନାମି ଦୁଲହନ, ହେଇ କରି ଦୁଲହନ ରାଜା, ତୋର୍ ଆଖ୍ ଧରି କରି ମୁଇଁ ଆଇବି ବେଙ୍ଗ ବାଜା। କାଣା କରବି ସଜନୀ ରେ ମୋର୍, ଦେଇଗଲେ ମୁକେ ସଜା। ମୁଇଁ ଭାବିଥିଲି ତୁଇ ମୋର୍ ରାନୀ, ମୁଇଁ ଆଏ ତୋର୍ ରାଜା। କେତେ ଦୁଃଖ୍ ଦେଲେ ଛାଡ଼ି ପଲାଲୁ, ମୁକେ କରି ଗୁଲଗୁଲା। ଲୋକ୍ କହିଲେ ବାବୁ ରେ ଇଟା, ଜୀବନ ଥାଉ ଥାଉ। ଫିକ୍ସ ହେଲା ବିହା, ବାହା ବେଦି ରେଡ଼ି, ଗର୍ଜି ବାଜଲା ନିଶା। ବିହା ଦିନ ମୁକେ ହିନସ୍ତା କଲା, ଆମର୍ ଘର୍ ଲାଗଲା ମଶା। ଭାବିଥିଲି ସେ ମୋର୍ ସଚ୍ଚା ଲଭର୍, ନେଇ କରେ କେବେ ପର। ଅଲଗା ଲୋକ୍ ସାଙ୍ଗେ ଉଦଲିଆ ଯାଇ, ବସି ଦେଲା ଏବେ ଘର। ଆଏଖ୍ ବୁଜି କରି ଭାଇରେ ମୋର୍, ବିଶ୍ୱାସ ନି କରିବୁ କାହାକେ, ତୋର୍ ମନ୍ ନି ସେ ଖେଲନା ଯେ, ଦେଇଦେବୁ ତୁଇ ଯାହାକେ। ଦିନ ଥିଲା ମୁଇଁ ଥିଲି ତାର୍ ଜୀବନ, ସଭେ କହୁଥିଲେ ଲଭର୍, ଦିନ ଆସିଛେ ମୁଇଁ ହେଇଛେ, ଏବେ ତାର୍ ପୁରୁଣା ଲଭର୍। ତ ଆଜ୍ଞାମାନେ, ଯଦି ମୋର୍ କବିତା ଭଲ୍ ଲାଗୁଛେ ହେଲେ ଆଗକେ ହେନ୍ତା ଶୁନବାର୍ କାଜେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍ ଆର୍ ସେୟାର କରବାକେ ନି ଭୁଲବେ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ସାରିଲା ପରେ ଅଲ୍ ବେଲ୍ ଆଇକନ୍କେ ପ୍ରେସ୍ କରବେ, ତ ମୋର୍ ନୂଆ ନୂଆ ଗୀତ୍ କେନ୍ତା ଆଗକେ ଶୁନି ପାରବେ। ତ ରହିଲି ଆଜ୍ଞା, ନମସ୍କାର।